ଫ୍ୟାମିଲିକେ ଆଉ ଫୋନ୍ ନି କରବ, ନା କାହାକେ ଆଉ ଇଏ ନି କରବ। କାଁ ଲାଗି ନି କରିବି ବତ ତ? କାଁ ଲାଗି କରିବି ଯେ? କାଁ ନି କରି ଯିବି? କାଁ କି? ତମେ ଅଲଗା ପିଲା ସାଙ୍ଗେ ଗାଁମରେ ହବ, ଆଉ ମୁଇଁ ଏନେ କାନ୍ଦୁଥିବି କେଁ? ଭାଷା ଭଲ୍ ନି ବାହାରବାର୍, କହିଲେ ମୁଇଁ ଏନ୍ତା ଭାଷା କରବି ନି, ମନ୍ ଥଣ୍ଡା ପଡିଯିବା। ତୁଇ ନ ଖାଲି ଜାଣିଛୁ ନା ଭାଷା କରି ନାଇଁ। ତୋର୍ ମା ବାପା ତତେ ହେନ୍ତା ଶିଖେଇଛନ୍ ଭାଷା କରବାର୍ କେ? କହ ତ ରେ ରଣ୍ଡି, କେତେ କଥା ଜାଣିଛୁ କହ ତ। ମୁଇଁ ଟିକେ ଶୁଣୁଛି। ବହୁତ ବଡ କଥା ହେଇଗଲା ନା? କହ। ସବେ ଶୁଣୁଛନ୍, କହ। ଶୁନଲେ ତ କାଁ ଡରବି? ଡରବି? ତତେ ତ ଅଲଗା ଲୋକ୍ ଗେହୁଛନ୍ ରେ। ଓହୋ, ବଢିଆ ଭାଷା ହେଇଗଲା ନା? ନି, ତମର ମୁଇଁ ଡବଲ ରାଗିଛେଁ, ବୁଝିଲ କେନ୍ତି? ତମକେ ବି ରାଗିଛେଁ, ତମର ସେ ପିଲାକେ ବି ରାଗିଛେଁ, କେନ ପିଲା ହେ। ରାଗଲେ ବି କେନ ଉଠାବ ଭାଇ? ହଁ, ତାର ବାଣ କାଟିକିରା ତାର ହାତେ ଧରେଇଦେବି। ଦେଖ ତ ଦେଖି। ଦେଖେଇଦେବି, ଚିନ୍ତା ନି କର, ତମକେ କିଛି କରି ନି ପାରେ, ହାତ ଲଗେଇ ନି ପାରେ, ଦେଖ ନ। ହେଲେ କାନ ଜାନବି ଯେ ମୁଇଁ କେତେ ହାତ ଲଗେଇ ନି ପାରେ ତମକେ, ଟଚ୍ କରି ନି ପାରେ, କାଟିଦେବି ବନ୍ଧୁକ। କେତେ ର ଇଏଟା ଜାନି ନି ପାରବି ଭାଇ। ହଁ। ଆଗରୁ ତ ବଡ଼େ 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 ବାଇଗଣ ବେଚଲେ ନି ହେ, କରିକି ଦେଖାଲେ ସେଟା ହେସି। ଆଗରୁ ତ ଖୁବ୍ ପସନ୍ଦ କରୁଥିଲ, ହେଲେ ଏଖନ କାଁ ହେଇଗଲା? ବଡ଼ଟା ଦରକାର କି ସାନଟା ଦରକାର କି କେନ୍ ସାଇଜ୍ ଦରକାର ବତ ତ? ମୁଁ ଟିକେ ଲାଷ୍ଟ ଟିକେ ଲାଗବା। ହଁ, ମୋରଟା ଟିକେ ଛୋଟ ହେଇଯାଇଥିବା ତମର ଇଏ। ମୋରଟା ଟିକେ ଲାଷ୍ଟ। ତମର କାଁ ଇଏ କସ ହେନେ ଲାଗ୍ସି, ହେନେ ଛୋଟ ହେଇଯାଇଥିବା ମୋରଟା। ନି କହେ ଏଖେନ୍, କାଁଟା ମୁହଁନୁ ବାହାରୁଛେ ଯେ ବାହାରେ କାଁ ଯେ ଅସମ୍ଭାଲେ। ହଁ। ଆଉ ଗୁଟେ କାଣା କହେବି, କାଣା ଖାଇବି କହୁଥିଲ ବତ ତ? ତମର ମା କେ ହେଟା କହେବ, ହେନ୍ତା ଭାଷା କରା ଯେ ସୁଟ୍ କରବା। ହଁ, ଭଲ୍ ହେଲା ତମକେ ନି ଖୁଆଲି, ଯଦି ଖାଇଥିତ ନା, ମରି ଯାଇଥିତ ହେଇନ। ତମର ମା କେ କହେବ ଯେ ହେଇ ଭାଷା କରା ଯେ ସୁଟ୍ କରବା। ଦିଅ ଟିକେ ଖାଇବି କହୁଥିଲ, ଚିହ୍ନବି କହୁଥିଲ ଗାଇ ମୋର ଇଏ କି? ହ୍ୟାଲୋ, କେଡେ ବଡ ରଣ୍ଡି ଥିବ ଭାବ ତ ତୁମେ। ତମର ମା କେ କହେବ। ଆଉ କେତେଟା ପିଲା ଚୁହିଛ, ତମର ମୁହଁ ଚିହ୍ନେଇଛ ବତ ତ? ମାଗିହା ନୁ ପୁରା ସୁପଟ ପୁରା ମାଗିହା ତ, ବୁଝିଲ? ହଁ, ତୁଇ ତ ଥିବୁ ହେନ୍ତା ରଣ୍ଡି ଗେହାଲିଟା ଥିବୁ ବେଲେ ତ ହେନ୍ତା ମୋ ସାଙ୍ଗେ କରୁଛୁ ନା। ଯେ ତୋର କାଣା ଫାଟୁଛେ ଏଖେନ୍? ଫାଟି ଯାଉଛେ କି ଧସି ଯାଉଛେ? ହେଲେ ତୋର ଫାଟି ଯାଉଛେ କି? ତୋର ପିଠଟା ଫାଟି ଯାଉଛେ? ତୋର ଫାଟୁଛି ବା, ବୁଝିଲୁ? ହେଥିଲାଗି ତୁଇ ଏନ୍ତା ଭାଷା ମାନେ କରୁଛୁ, ଆଉ କାହାର ଲାଇଫରେ ମାନେ ଟାଙ୍ଗ ଲଢୁଛୁ ତୁଇ। ତତେ ତୋର ଲାଗି ମୋ ସାଙ୍ଗେ 2 ବରଷ ଗିହେ ହେଲୁ, ଏଖନ ଅଲଗା ପିଲା ସାଙ୍ଗେ ଗିହେ ହଉଛୁ। ଲାଜ କରୁଛୁ। କାଁ ହେଲା ଲାଜ କରିବି କହ ତ? ମୁଇଁ ତତେ କାଣା, ତୋକେ ମୁଇଁ ବିହା ହେଇଥିଲି ପରେ ତୁଇ ଏନ୍ତା ରଣ୍ଡି ଥିବୁ ବେରା ନି ଜାନିଥେ, ବୁଝିଲୁ? ବିନ୍ ହେଲା କଥା କେ ହେଲା ନି କହ, ବୁଝିଲୁ? କାଣା ବିନ୍ ହେଲା କଥା? ତୋକେ ମୁଇଁ ଗେହିଛେଁ କି ନି ଗେହି କହ ତ? ବିନା ମତଲବ ଥି ନି କହେ। ବିନା ମତଲବ ଥି ନି, ମୁଇଁ ତତେ ପୁରା ସତ୍ତା ଗେହିଛେଁ 3 ବର୍ଷ ଧରି ତତେ। ହ୍ୟାଲୋ।